ହାଇ, ହ୍ୟାଲୋ, ଜୁହାର, ମୁଇଁ ନିତୁ ଉର୍ମାଲ, ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଗସିପ୍ ଗାର୍ଲ ନିତୁକେ। Oh, light me up with a bright smile on now. Put me in the So, good morning everyone. ଏଖେନ୍ ଟାଇମ୍ ହଉଛେ 9, I think 9 ବଜିଗଲାନ। ମୁଇଁ ବହୁତ ବେଲେ ଉଠଲିନ। ପହଲା ତ ଉଠଲି ଆର୍ ଭିଡ଼ିଓ ଏଡ଼ିଟ୍ କରଲି, ଦେନ୍ ବ୍ରେକଫାଷ୍ଟ ପ୍ରିପେୟାର କରଲି, ମାନେ ପ୍ରିପେୟାର ପୁରା ନି କରି, ମୋର୍ ଝିଅକେ ହେଲ୍ପ କରଲି। ଆଉ ଏଖେନ୍ ଟାଇମ୍ ହଉଛେ ମୋର୍ ବ୍ରେକଫାଷ୍ଟର। ତ ଆଜ୍ ବ୍ରେକଫାଷ୍ଟରେ ଅଛେ ରୁଟି, ମାନେ ପରାଠା, ଆଉ ଗୁଟେ କ୍ୟୁଟ୍ଟା ଅଛି ଛୋଟ, ମାନେ ବଚି ଯାଇଥିଲା ତ ମୁଇଁ ଏତେ ଛୋଟଟା ଗୁଟେ ବନେଇ ଦେଇଛେ। ଆଉ ଇନ ଅଛେ ଚାହା, ଯେନ୍ଟା କି ଗୁରସଟା ଫାଟି ଯାଇଥିଲା, ଫିର୍ ବି ମୁଇଁ ବନେଇ ଦେଇଛେ। ବାକି ଟେଷ୍ଟ ମାନେ ଏଲିଗେଣ୍ଟ ଅଛେ, ମାନେ ପୁରା ବେକାର ନାଇନ। ସୋ ଗାଇସ୍, ଚଲ ଆଜର ଦିନ ଷ୍ଟାର୍ଟ କରୁଁ। ଆଉ କାଲ୍ ରାତି ନା ଆମର୍ ଗାଁନେ ଡାନ୍ସ ପ୍ରୋଗ୍ରାମ ଥିଲା, ହେଲା, ନୂଆଖାଇ ଉପଲକ୍ଷେ। ବାକି ଏତେ ପାନି ଆସ୍ଲା, ଏତେ ପାନି ଆସ୍ଲା ଯେ ନା ସେଟା କ୍ୟାନସେଲ୍ ହେଇଗଲା। ଆଉ ଏଖେନ୍ ତକ୍ ପାନି ଆସୁଛେ ନ। ତ କାଏଲ୍ ସେ ପ୍ରୋଗ୍ରାମକେ ଇଏ କରି କରି, ଏକ୍ସଟେଣ୍ଡ କରି କରି ଆଜ୍ ରଖିଛନ୍। ଏନ୍ତା ଯଦି ପାନି ଆସୁଥିବା ବେଲେ I don't think so କି ଫିର୍ ଆଜ୍ ବି ହେବା। ବାକି ଦେଖୁ କେନ୍ତା କାଣା ହଉଛେ। ଯଦି ହେବା ବେଲେ ନା ଆଜ୍ ମୁଇଁ ଦେଖାବି। କାଏଲ୍ ତ ମୁଇଁ ଦେଖେଇ ନି ପାରିଥିଲି, କାଏଁ କି ବ୍ଲଗ୍ ଏଣ୍ଡ କରିଦେଇଥିଲି ନ, ରାତି ଦେଖି ଯାଇଥିଲୁ। ବଟ୍ ଯଦି ଆଜ୍ ହେବା ନା ତ ମୁଇଁ ଆପଣମାନକେ ଦେଖାବି, ଆଉ ନି ହେଲେ ବି ଚଲବା। ଆଜର ଆମର୍ ଦିନଚର୍ୟା ମୁଇଁ ଆପଣମାନଙ୍କର ସାଙ୍ଗେ ଷ୍ଟାର୍ଟ କରୁଛେଁ। ତ ବହୁତ ଜୋରଦାରିଆ ଭୋକ୍ ଲାଗୁଛେ, ମୁଇଁ ଖାଇଦେସି ବ୍ରେକଫାଷ୍ଟ, ଦେନ୍ ଆପଣମାନଙ୍କର ସାଙ୍ଗେ କଥା ହେବି। ସୋ ଗାଇସ୍, ବାହାରେ ଏତେ ଜୋରସେ ବର୍ଷା ହଉଛେ, ମାନେ ସକାଲୁ ହିଁ ହଉଛେ ପୁରା କଣ୍ଟିନ୍ୟୁ, ମାନେ ଛାଡ଼ବାର୍ ହିଁ ନି। ମାନେ ଆଉ ଏନ୍ତା ବର୍ଷା ପାଗ ଥି ଥଣ୍ଡା ଥଣ୍ଡା ଲାଗଲେ ଗାଧି ମନ୍ ନି ଲାଗେ। ବାକି ମୁଇଁ ବହୁତ ଆଜକାଲ ସୁଥର ହେଇଗଲିନ, ତ ମୁଇଁ ଗାଧସି, ହେଥିର୍ ଲାଗି ମୁଇଁ ଏଖେନ୍ ଗାଧିକେ ଯାଉଥିଲି। ତ ମୁଇଁ କିଛି ଦିନ ହେଲାନ ଗୁଟେ ନା ହୋମ୍ ରେମେଡିର ଫେସ୍ ଲାଗି କିଛି ୟୁଜ୍ କରୁଥିଲି। ମୁଇଁ ବି କେନ ଗୁଟେ ଦେଖିଛେଁ, ଏନ୍ତା ନି କି ମୁଇଁ ଇନଭେଣ୍ଟ କରିଛେଁ, ଏନ୍ତା କିଛି ନି, ମୁଇଁ ବି ଦେଖିଛେଁ, ହେଲା। ତ ଯେନ୍ ଡିଟେନ୍ ହେଇଛେ, ଦେଖ, ମୋର୍ ଇନର୍ ସ୍କିନ୍ ଡିଫରେଣ୍ଟ ଲାଗ୍ସି, କାଏଁ କି ଖରା ରଡ଼ି କେତେ କଥା ମୁଇଁ କରିଦେଇଛେଁ ମୋର୍ ମୁହଁଥି। ତ ହେଥିର୍ ଲାଗି ମୁଇଁ ଗୁଟେ ମାସ୍କ ବନାସି। ଇଥି ନା କଫି ଅଛେ, ଏଲୋଭେରା ଜେଲ୍ ଅଛେ, ଆଉ ହଲ୍ଦି ଅଛେ। ତ ଇଟାକେ ଏନ୍ତା ମିକ୍ସ କରସି। ରୋଜ୍ ୱାଟର୍ ବି ତମେ ଦେଇପାର, ବଟ୍ ମୁଇଁ ନି ଦିଏଁ। ମୁଇଁ ଇଥିନ ମୋର୍ ହେଇଯିସି ବେଲେ ମୁଇଁ ଇଟାକେ ଲଗାସି। ତ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି କହିକରି। ଆଉ ମୁଇଁ ବି ଏନ୍ତା ଟ୍ରାଏଲ୍ ପିରିୟଡ଼ ଥି ଅଛେ, ମାନେ ରିଜଲ୍ଟ ବାକି ଭଲ୍ ଲାଗ୍ସି ଗୁଟେ। ତ ଏଟାକେ ଭଲସେ ଆପ୍ଲାଏ କରିଦେମା। ସୋ ଗାଇସ୍, ଇଟା ଆପ୍ଲାଏ ହେଇଗଲା। ତ ଇଟାକେ ଏଖେନ୍ ଟିକେ ସ୍କ୍ରବ୍ କରିଦେମା, ମାନେ ଜେଣ୍ଟଲି, ପୁରା ହାର୍ଡ ନି, ନର୍ମାଲି ଏନ୍ତା ହାଲକା ହାତରେ ନା ରବ୍ କରିଦେବା ଜଷ୍ଟ 2-3 ମିନିଟ୍ ଲାଗି। ଆଉ ଇଟା ନା ଗାଧବାର ମିନିମମ୍ ଅଧା ଘଣ୍ଟା ପହଲାନୁ ୟା 20 ମିନିଟ୍ ଅଘାଣୁ କରବାର କଥା, କାଏଁ କି ଆଟଲିଷ୍ଟ 20 ମିନିଟ୍ ହେଲେ ଫେସ୍ ଥି ରହେବା ବେଲେ କିଛି ତ ଗୁଟେ କରବା। ଆଉ ବହୁତ ଲୋକକେ ନା ଏଲୋଭେରା ସୁଟ୍ ନି କରେ, ମାନେ ଯେନ୍ ରିଅଲ୍ ଏଲୋଭେରା ଥିସି କି ନି, ପ୍ଲାଣ୍ଟ ବାଲା, ହେଟା ସୁଟ୍ ନି କରେ। ୱାନ୍ ଅଫ୍ the ମୁଇଁ ବି ଅଛେ ସେଥି ଗୁଟେ କି ମତେ ରିଅଲ୍ ଏଲୋଭେରା ସୁଟ୍ ନି କରେ। ତ ଯାହାକେ ରିଅଲ୍ ଏଲୋଭେରା ସୁଟ୍ ନି କରେ କି ନି, ପତଞ୍ଜଲିର ୟା କେନି ବି ମାନେ ଇଏ ଦୁକାନର ବାଲାଟା ଘିନି ପକାବ, ଆଉ ଲଗେଇ ପକାବ ଯଦି ଲଗାବ ବେଲେ। ଆଉ ଦେଖୁଛ ନା ମୋର୍ ପିମ୍ପଲ୍ ବାହାରିଛେ, ଆଉ ପିମ୍ପଲ୍ଟା ନର୍ମାଲ୍ ହେଇଗଲାନ। ଆଜକାଲ ମତେ ନର୍ମାଲ୍ ଲାଗ୍ସି, କାଏଁ କି ଭାଇ ଗୁଟେ ପାର୍ଟ ଅଫ୍ ଲାଇଫ୍ ହେଇଗଲାନ ମୋର୍ ପିମ୍ପଲ୍। କାଏଁ କି ମୁଇଁ 10 କି 9 ପଢ଼ୁଥିଲି, ହେ ବେଲୁ ହିଁ ମତେ ପିମ୍ପଲ୍ ବାହାରବା ଷ୍ଟାର୍ଟ ହେଇଛେ। ଆଉ ଆଜ୍ ଦେଖ, ମୁଇଁ ଗ୍ରାଜୁଏସନ୍ କମ୍ପ୍ଲିଟ୍ କରବାର୍ ମୋର୍ 2 ଇୟର୍ ହେଇଗଲାନ, ଫିର୍ ବି ଆସୁଛେ ବେଲେ ଆଉ କାଣା ହିଁ କରିପାରମା ତାକେ? ଆସୁଛେ ବେଲେ ଆସୁ, କିଛି କଥା ନି। ମୁଇଁ ଗାଧି ଗୁଧା ସାରଲି, ଏଖେନ୍ କରବି ଲଞ୍ଚ। ଆର୍ ଲଞ୍ଚରେ ଆଜ୍ ଅଛେ ଦାଏଲ୍, ଖଟା, ଆଲୁ ବିନ୍ସର ଭଜା, ଆଇନେ ପନିର ଏଗ୍ କରି, ମାନେ ଏଇଟା ଗୋଟେ ଡିଫରେଣ୍ଟ ଟାଇପ୍ର କରି ହେ। ଅଣ୍ଡା, ଆକ୍ଚୁଆଲି ଅଣ୍ଡାକେ ହିଁ ପନିର ଷ୍ଟାଇଲ୍ରେ ରନ୍ଧା ହେସି। ଆଉ ଅଣ୍ଡା ଗୋଟେ ଏନ୍ତା ଜିନିଷ୍ ହେ ଯେ କି ହେଟା ବହୁତ ଭେରାଇଟିର ରାନ୍ଧି ବନସି। ତ ମୁଇଁ ଏତେ ମାନେ ଆପଣମାନଙ୍କର ଲାଗି ଇଏ ଅଛେଁ ଯେ ମୁଇଁ ଗୁଟେ ହାତେ ଧରିଛେଁ ଆଉ ମୁଇଁ ବାହାରେ ଆକ୍ଚୁଆଲି ଖାଇବି, କାଏଁ କି ତାରକ ମେହତା ଦେଖି ଦେଖି ହିଁ ମୁଇଁ ଖାଇସି। ତ ଭାବଲି ନି ପହଲା ଅପଡେଟ୍ ଦେବାର ଜରୁରୀ ହେ, ଭଲେ ହିଁ ଭୁଖେ ମରିଯ ନା କାହିଁକି, ତ ଅପଡେଟ୍ ଦେଇକି ଆସିଛେଁ। ତ ମୁଇଁ ଯାଉଛେଁ। ହେତେବେଲେ ବିଚ୍ ଥି କଲ୍ ଗୁଟେ ପଲେଇ ଆସିଥିଲା ଗାଇସ୍, ଯେ ମୁଇଁ ମୋର୍ କଥା ବି କମ୍ପ୍ଲିଟ୍ କରି ନି ପାରିଲି। ତ ମୋର୍ ଲଞ୍ଚ ସରଲା, ମୁଇଁ ରେଷ୍ଟ କଲି, ବହୁତ ଟାଇମ୍ ଗଲା। ଇଟା ଟାଇମ୍ ହେଇଥିଲା 6:30 ସମଥିଙ୍ଗ। ଆଉ ମୁଇଁ ନେ ରେଡ଼ି ହଉଥିଲି, ରେଡ଼ି ହଉଥିଲି ମାନେ ହେନ୍ତା ଯେନ୍ଟା ପିନ୍ଧିଥିଲି ପିନ୍ଧିଥିଲି, ଖାଲି ଜଷ୍ଟ ମାନେ ମୁଡ଼୍ କାନ୍ ଟିକେ କୁରି ହଉଥିଲି। କାଁଜେ କି ମୁଇଁ ଝାରସୁଗୁଡ଼ା ଯାଉଛେଁ ମୋର୍ ଦିଦି ଘର୍। ଆଏଜ୍ ହେନେ ଟିକେ ମାନେ ତାଙ୍କର୍ କାଏଁ ଡାନ୍ସ ପ୍ରୋଗ୍ରାମ୍ ଥିଲା, ତ ଦେଖବୁ ଆ କହିକିରି ମାନେ ଡାକୁଥିଲେ, ତ ମୁଇଁ ଯାଉଥିଲି। ହେଥିର୍ ଲାଗି ମୋର୍ ଜିଜୁ ସଙ୍ଗେ ଏଇଟା ମୁଇଁ ବାହାରିଥିତି ବେଲେ ରେଡ଼ି ହଉଥିଲି ମୁଇଁ। I am ready guys. ହେନ୍ତା ହିଁ ଅନ୍ଧାରେ, ଅନ୍ଧାର ହେଲାନ, କିଏ ହିଁ ଦେଖବା, ହେଥିର୍ ଲାଗି ସେମ୍ ଟି-ସାର୍ଟ ହିଁ ପିନ୍ଧିଛେଁ, ପୋନି ଟେଲ୍ ଗୁଟେ କରି ପକେଇଛେଁ, ଜଷ୍ଟ ନ୍ୟୁଡ୍ ଲିପଷ୍ଟିକ୍ ଆଉ ବିନ୍ଦି ଲଗେଇଛେଁ। ଆଉ ମୁଇଁ ଯାଉଛେଁ ଝାରସୁଗୁଡ଼ା। ଉପାୟ ନା ବାକି କେନ୍ତା ଫେର୍ ପ୍ରୋଗ୍ରାମ କ୍ୟାନସେଲ୍ ହେଇଯିବା କି କେନ୍ତା? ଆଜ୍ ଭେଜ୍ ବାଲାଟା ରେ। ଏଟା କାଁ କରୁଛୁ? କାଁ କରୁଛୁ? କହିଦେ। ତାମାନେ ବଡ଼ ମୋବାଇଲ୍ ଥି ଭିଡ଼ିଓ ଦେଖୁଛେ ଆଉ ମୋମୋ ଖାଇଲୁ, ମୁଇଁ ଖାଇଲି। ତାମାନେ ଓରା ଖାଉଛନ୍। ଆଉ ଏଖେନ୍ ଆଉ ଟିକେ ଥି ଆମେ ଯିମୁ ଡାନ୍ସ ଦେଖି, ଷ୍ଟାର୍ଟ ହେଲାନ ସିଆଡ଼େ। ତ ଚલો ମୁଇଁ ଦେଖାବି। କେନେ ହେଲୁ? Photo, photo, photo. ଏ ଆମେ କେନେ ଅଛୁ ରେ? ମୋର୍ ବ୍ଲଗ୍ ଥି ଲୋକ୍ ଆଏବାର୍ ଲାଗି ମୋର୍। सो गाइस, पानी फिर गया है, काहे कि बहुत सारा पानी आ रिया है। ବର୍ଷା ହଉଛେ ବହୁତ ଜୋର ସେ, ଘିର୍ ଘିର୍ ଚଡ଼୍ ଚଡ଼୍ ବି ହଉଛେ। ତ କେନ୍ତା ଯିମୁ? ଆଉ ରହ, ମୋର୍ ବେଟାର ଛୋଟ, ଏଖେନ୍ ଦେଖ ଇତାକେ, ହେଁ, କିରମାଡ଼ାକେ ଦେଖ, ଇତାକେ ଦେଖିଥ। ଦେଖ, ଦେଖ ରେ, ଇତାକେ ଦେଖ, ଆଉ ତାର୍ ଛୁଆ ବେଲର ଫଟୋ ଗୁଟେ ଦେଖ, ପୁରା ଜନ୍ମିଲା ଦିନରେ ନା ରେ। ଆର ଦିନ ଜନ୍ମିଲାର। ଏଟା ଦେଖ ଗାଇସ୍, କେନ୍ତା ଦିଖୁଥିଲା ଯେ ଦେଖ, କିରମାଡ଼ା ବାଗିର୍। ଇଥି ବି ଦେଖ, ଛୋଟ ଥାଏ। ଏଟା କିଏ ହେବ? ହେଁ? ତୁଇ ଛିଡ଼ା ହେଇଛୁ? ଓହୋ, ହେନ୍ ଠିଆ ହେଇଛେ ତ ଦେଖ କହୁଛେ। ହେତେ ତ କେନ୍ତା ଗୁଟେ ଦିଖୁଛେ ତାର୍ ମୁଡ୍ ଟା। ହେଁ? କ୍ୟାମେରା ଅନ୍ କରି ପକେଇଛୁ। ତା ଦୂରେ ରଖସନ୍ ବୋ, ଯଦି ସୋର୍। ସୋ ଦେଖୁଁ, ପାନି ଉନି ଛାଡ଼ବା ବେଲେ ଯିମୁ, ନାହେଲେ ଖାଇ ପିଇ କରି ଶୁଇମୁ କଲେ କଲେ। ହଁ, ଏଖେନ୍ ସାଉଣ୍ଡ ତ ନି ହେବା। ଛାଡ଼ଲା ଲେଖେ ଲାଗୁଛେ ଗାଇସ୍। ହଁ, ମୋର୍ ବେଟା ଇଟା ଲେଖେ ଦିଖୁଛେ କି ନି ଯେ ନା ବେଟା, ଭଲ୍ ଦିଖୁଛେ କି ଇଟା? ଇଟା, ଇଟା। ଏ, ତୁଇ ତାର୍ ଲେଖେ ଦିଖସୁ କି? ହେଁ? ଦିଖସ, ହଁ, ଦେଖୁଁ ତ। ଏ ମା, ହଁ ତ ପୁରା ସେମ୍ ଟୁ ସେମ୍ ଦିଖୁଛ କାଏଁ ଯେ ବୋ?